ଦିଅ ରେଖା ବୋଲି ଗୋ ହରି ନାମ। ତ୍ରେତୟା ଯୁଗରେ ସୀତା ସନ ମୂରତି, ମାମୁଁ ଗୋ ସନ ମୂରତି। ରାମ ଆଶୀର୍ବାଦେ ଗୋ ଦ୍ୱାପରେ ଦୂତୀ, ରାମ ଆଶୀର୍ବାଦେ ଗୋ ଦ୍ୱାପରେ ଦୂତୀ। ଏହିପରି ମାମୁଁ ଗୋ ସତେ ନାଟ ମୋର, ଲୀଳାରେ ନାଟ ମୋର। ରୁଡ଼େ ରୁଡ଼େ, ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମଟର। ରୁଡ଼େ ରୁଡ଼େ ଗଲା ଗୋ ପିଲା ଗାଡ଼ି ମଟର। ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ରହେଲା କେନ୍ଟା ବୋଲୁଛେ? କେନ୍ଟା ଅଛେ? ତୁମେ ନାଇଁ ଜାନବା। କେତେଟା ଯୁଗ ପଲାଲା? ତିନଟା ଯୁଗ ଗଲାନ। ସତ୍ୟ, ତ୍ରେତୟା, ଦ୍ୱାପର ପଲେଇଛେ। ହଁ, ହଁ। ବର୍ତ୍ତମାନ ଯୁଗ ଅଛେ। ବର୍ତ୍ତମାନ କେନ୍ଟା ଚାଲିଛେ? କଲି। କଲି? ଇ କଲି ଯୁଗେ ମୋର୍ ନା କେନା ଜାନିଛ? କହିଦେମି। ଆଗୋ କଲି ଯୁଗେ ମୋର ପିତା ଜରା ଶବର, ମାମୁଁ ଗୋ ଜରା ଶବର। ଲଲିତା, ଲଲିତା ଶବରୀ ବୋଲି ନାଁଟା ମୋର। ହେ ମାମୁଁ ଗୋ, ଯେତେବେଲେ ମୁଇଁ ଶବର ଘରନେ ଜନ୍ମ ହେଇଥିଲି, କେନ୍ତା ହେଇଥିଲା ଜାନିଛ? ଛାଡ଼। ହେ ଲଲିତା, ଲଲିତା ଶବରୀ ବୋଲି ନାଁଟା ମୋର। ବିଦ୍ୟାବସୁ ବ୍ରାହ୍ମଣ ଗୋ ମହର ପତି, ମାମୁଁ ଗୋ ମହର ପତି। କହିଦେଲି ତୋତେ ଗୋ ଚାରି ଯୁଗର ରୀତି, କହିଦେଲି ତୋତେ ଗୋ ଚାରି ଯୁଗର ରୀତି। ଗୀତେ ଲେଖେ ଚାଣ୍ଡାଳ ନା ଗୋ ମଣାରୁ ଗୁଛା ଘର, ମାମୁଁ ଗୋ ମଣାରୁ ଗୁଛା ଘର। ରୁଡ଼େ ରୁଡ଼େ, ରୁଡ଼େ ରୁଡ଼େ ଗଲା ଗୋ ମାମୁଁ ଗାଡ଼ି ମଟର। ଖୋଲା ଖୋଲି କହିଦେନି ଗୋ ସତେ ମାମୁଁ ଗୋ ମୋର। ଏଛିନ୍ ଆମର ଇ ବଡ଼ଟା କାଁ ବୋଲବା ଜାନଛୁ? କାଁ ବୋଲବା? ଆମର ଇ କହବା। ଫୁଫୁଲା ଅଛେ କି ବତରେ ଅଛେ? କାଁ ବୋଲବା ଜାନଛୁ? ଇ ଫୁଫୁଲା ଅଛେ କି ବତରେ ଅଛେ? ବତରେ। ହେନ୍ତା କେଁ? କାଁ ବୋଲବା ଜାନଛୁ ପୁତା? କାଁ ବୋଲବା? ଗୁଲା ଗୁଲା ଜାମ ଖୁଟା, ଜାମ ଖୁଟା, ଜାମ ଖୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା, ଛୁଆ ଫୁଟା ବୋଲବା। ତୋତେ ଲାଜ ନାଇଁ ଆର୍ ମତେ ସରମ ନାଇଁ। ମୁଇଁ ନି କହେଁ, ଆମର ଇ, ଏ ବାବୁ, ତୁଇ କହେବୁ କେଁ ରେ ପୁଅ? ହଏ, ଇ କହେବା। ଆର୍ ବାରେ କାଁ ବୋଲବା ଜାନଛୁ? କାଁ ବୋଲବା? ଗୁଲା ଗୁଲା ଜାମ ଖୁଟା, ଜାମ ଖୁଟା, ଜାମ ଖୁଟା, ମାଖରି ମାଖରି ଛୁଆ ଫୁଟା, ଛୁଆ ଫୁଟା ବୋଲବା। ମା ଗୋ, ସତେ କହେବା? ହେଲେ ହେଲା ବୋଲବୁ, ନି ହେଲେ ନି ହେଲା ବୋଲବୁ, ଆର୍ ପାରେ କରମି ଫେର୍। ଦେଖ, ଶୁନୁଥା। ହଁ, ହଁ। ଆର୍ ଗୁଟେ? ହେନ୍ତା ବୋଲୁଛେ କେଁ? ମା ଗୋ, ହେବାଟା ତ ହଉଥିଲା, ହେଲେ ଇ ତ କହୁଥିଲା, ହେ ତୋର ପଚାରଟା କାଁ ବୋଲୁଥିଲା ଜାନଛୁ? କାଁ ବୋଲା ମା? ରଇଖିଆ ମୟା ବୁଝି ବିଗିଡ଼େଇ ଦେସି। ଯେ ବିଗିଡ଼ି ଗଲା? ହେଁ? ହେଟା ଗୋ ମା, ପହଲା ପାର୍ ସଲି ଯାସି, ଯେତେବେଲକେ ସେକେଣ୍ଡ ପାର୍ ରାସ୍ତା କ୍ଲିୟର ହେଲେ, ମାମୁଁ ଗୋ ଥଉ ଗୋ ବୋଲବୁ। ଦେଖୁଥା ଏଛିନ୍। ବାଦଲର ବାପାର ମନକେ ଯାଉଛେ ତ ଖୁଲଖୁଲେଇ ଯାଉଛେ ଭିତରେ ଭିତରେ। ତୁଇ ବାଦଲର ମା କେଁ? ହେଁ। ବୋଲେ ଥା ଯେ ମାମୁଁ ଗୋ। କେନ୍ତା ଏନ୍ତା ବଲସ ଗୋ? କାଁ କରବୁ ମା? ଦେଇଥିଲ। ମାମୁଁ ଗୋ, ଯେ ତମକୁ ମୋର୍ ନାଁ ଗାଁ କହିଦେଲି। ହଁ। ହେଲା ଇହାଦେ? ହେଲା ଗୋ ମା, ହେଲା ଗୋ ରାନୀ। ହେଲା ବଇଲେ ଗୋ ଗୁଟେ କଥା, ସେ ଆଜ୍ଞାଟେ ଆସିକରି ଦୁତିକେ ପଚରେଇଛନ୍ ଗୁଟେ ଜିନିଷଟି। କାଁ ବୋଲି ଜାନିଛ? ତୁମେ ତ ପ୍ରକୃତରେ ଦୁତି, ହେଲେ ତୁମେ ଯେତେବେଲେ ସୁବର୍ଣ୍ଣ ସୀତା ହେଇଥିଲ, କେତେ ମଶା କେତେ ରତିରେ ତୁମେ ଗଣନା ହେଇଥିଲ ବୋଲଛ? କେତେ ମଶା କେତେ ରତିରେ? ହାୟ, ହାୟ। ହେଇଥିଲ। ହେଇଥିଲ। ହେଟା ତ ସେ ଉଭା ମନ୍ଦିରରେ କହିଥିନା ଆଜରେ ସେ ଥର। ଆର୍ ପାରେ କହ ବୋଲଛନ୍ ହେଟା। ଆର୍ ପାରେ ଫେର୍? ହଏ। ହଁ, କହିଦେ। ହେଥିଲାଗି କହିଦେମା। ଆଗ ଦିନେ ହନୁମନ୍ତ କିଷ୍କିନ୍ଧ୍ୟା ଗଲେ, 22 ମୋହନ 7 ରତି ସୁନା ଆଣିଲେ। ଆଣିଲେ। ଆଗ 7 ମୋହନ 7 ରତିରେ ମା ସୁବର୍ଣ୍ଣ ନିର୍ମାଣୀ ଥିଲେ। ଆଗ ଶାସ୍ତ୍ରେ ଅଛି ଯାହା ଗୋ କହିଦେବି ତାହା। ମାମୁଁ ଗୋ, ଶାସ୍ତ୍ରେ ଅଛି ଯାହା ମା କହିଦେବି ତାହା। ଶୁଣୁଥିବ ଦେଇ ମନ ବାପ ଧନ। ପୁରାଣେ ଦେମି ପ୍ରମାଣ। ମାମୁଁ ଗୋ, ଯେନ୍ ହନୁମାନ 22 ମହନ 7 ରତି ସୁନା ଧରିକିରି ଆଇଥିଲେ। ହଁ, ହଁ। 7 ମହନ 7 ରତିରେ ସୁବର୍ଣ୍ଣ ପିତଲା ନିର୍ମାଣି ଥିଲେ ଗୋ। ହଁ ଗୋ ମା। ମାମୁଁ ଗୋ, ଆର୍ ଯେତେ ଅଗଲି ଥିଲା ସେଟାକେ କାଁ କାଣା କରିଥିଲେ ଜାନିଛ? କାଁ କାଁ କଲେ? ମା, ତୁମେ ନାଇଁ ଜାନବାର୍ ତେ। କହିଦେମି। ଛାଡ଼। ମାମୁଁ ଗୋ, ସେଟା କେନ୍ତା ଅଛେ? କେତେ ମୋହନ ଆନିଥିଲେ ବଏଲୁ? 22 ମହନ 7 ରତି। 22 ମହନ 7 ରତି ଆନିଥିଲେ? ହଁ, ହଁ। ସେଥିରୁ କେତେ ଯାଇଛେ? 7 ମହନ 7 ରତି ଯାଇଛେ। 22 ମହନରୁ? ହଁ। ଆର୍ କେତେ ରହେଲା? ଆର୍ ରହେଲା 15। 15 ରହେଲା ପୁତା, ହେ 15 କାଁ କାଣା ହେଇଥିଲା? ସେ 15କେ କାଁ କାଣା କରିଥିଲେ? ଆଗ ଶୁଣ ହେ। କହ ମା, ନେ, କଲା କଲା କରି କହେବୁ, ମୁଇଁ ମୋହନ ନୁହେଁ ସେ। କାଁ କରବ ଗୋ, ଇଟା ହେନ୍ତା ଜାଗାଟା ପଚରେଇ ଦେଇଛତ କି ନି? ମୋହନ ଆର୍ ଦୁତିଟା ପଚରେଇଛନ୍। ହଏ। ମତେ ମୋହନ ବଲେ ବି ଚଲବା, ମୁଇଁ କୃଷ୍ଣ। ଆଗ ଶୁଣ ଗିରି ଟେକା ହେ ନନ୍ଦର ବେଟା, 15 ମୋହନର କଥା। ଆଗ ତହିଁରୁ ଯେ 5 ମୋହନ କାଢ଼ିଲେ, ହେ ମା, ତହିଁରୁ ଯେ 5 ମୋହନ କାଢ଼ିଲେ, ଗଢ଼ିଲେ ଗୟ ମୁକୁତା ଗୋ ନନ୍ଦର ବେଟା। ସୀତା ଗଲା ରେ ଗୋ, ସୀତା ଗଲା ରେ ମା। ସୀତା ଗଲାରେ ପିନ୍ଧିଲେ ସେଟା ଗୋ, ଶୁଣ ମୋର ବେଟା। ଏ ସୀତା ଗଲାରେ ପିନ୍ଧିଲେ ସେଟା ମା, ଶୁଣ ମୋର ବେଟା। ମାମୁଁ ଗୋ, ସେହି 15 ମହନ ଭିତରୁ 5 ମହନକେ କାଢ଼ଲେ। ହଁ, ହଁ। ହନୁମାନ ଗୁଟେ ସୁବର୍ଣ୍ଣର ହାରଟେ ବନାଲେ। ହାର ବନାଲେ। ହାର ବନେଇ କରି ସୁବର୍ଣ୍ଣ ସୀତାର ଗଲାରେ ପିନ୍ଧେଇ ଦେଲେ। ପିନ୍ଧେଇ ଦେଇଛନ୍। ହଁ, ହଁ। ହନୁମାନ ହାର ବନେଇ କରି ପିନ୍ଧେଇ ଦେଇଛନ୍। ପିନ୍ଧେଇ ଦେଲେ ଗୋ। ଆର୍ ରହେଲା 10। ଆର୍ ରହେଲା 10। ସେଟା କାଣା ହେଇଛେ? ସେଟା କାଣା ହେଇଛେ ଜାନିଛ? ଛାଡ଼, ଛାଡ଼। ଆଗୋ ଆଉ ଯେତେ 10 ମହନ ରହିଲା, ତାକୁ ଭାଗ କରିଦେଲେ। ଦୁଇ ଭାଗ ନେଇ 4 ମହନକୁ ବାହାବାହୁଟି କରିଲେ ହନୁମାନ। ପିନ୍ଧିଲେ। କେତେ ରହେଲା? କେତେ? ଦୁଇ ଭାଗ କଲେ ସେନୁ 10 ମହନ ଭିତରୁ। ହଁ ଗୋ ମା। ଦୁଇ ମହନ, ଦୁଇ ଭାଗ କଲେ ଆର୍ ଚାର ମହନ ନେଲେ। ଆଚ୍ଛା, ଆଚ୍ଛା। ଚାର ମହନକେ ବାହାରେ ବାହୁଟି ବନାଲେ ଦୁଇ ଦୁଇ ମହନର। ଆଚ୍ଛା, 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 ଆଚ୍ଛା। ଆର୍ ନିଜେ ତାକର ବାହାରେ ଲଗେଇ ହେଲେ। ଲଗେଇଛନ୍। ହଁ, ହଁ। ସେନୁ ରହିଛେ ଆର୍ ଛଅ। ସେନୁ ରହେଲା ଆର୍ ଛଅ। ସେଟା କାଣା ହେଲା? ସେ ଛଅ ମହନକେ ଆର୍ କାଣା ବନେଇଛନ୍ ଜାନିଛ? ମାମୁଁ ଗୋ, ଆଗୋ ମସ୍ତକେ ବାନ୍ଧିଲେ କିରଟି କରିଲେ ମହାବଲବନ୍ତ ବୀର, ଆହା ମହାବଲବନ୍ତ ବୀର। ହେ ମା, ତିନି ମହନରେ କିରଟି ରହିଲା, ରହିଲା ଆଉ ହସ୍ତର, ଅରେ ଆ। କାଟି ଗଲି କେନ୍ଦୁ ବାଡ଼ି ବଉଲ ଲୋ, କାଟି ଗଲି କେନ୍ଦୁ ବାଡ଼ି ବଉଲ ଲୋ, କାଟି ଗଲି କେନ୍ଦୁ ବାଡ଼ି। ବୁଢ଼ା ଶୁଇଥିଲା, ବୁଢ଼ୀ ଯାଇ କରି ମୁହେଁ ମୁହେଁ ଦେଲା ଛାଡ଼ି। କେନ୍ତା କଥାବାର୍ତ୍ତା କହୁଛ? ମୁଇଁ ହେଲେ କାଁ କର୍ମା, ତୋର୍ ସ୍ଥାନକେ ମାନ, ସ୍ଥାନକେ ମାନ, ସ୍ଥାନକେ ମାନ ଯାଉଛେ। ସ୍ଥାନ ମାନ ଜାନିଛେ କୁନି, ସ୍ଥାନର ବିନା ମାନ ପହଞ୍ଚି ନି ପାରେ କି ମାନର ବିନା ସ୍ଥାନ ପହଞ୍ଚି ନି ପାରେ। ବେଲେ ତୁମେ ଇଟା ହଉଛେ କ୍ଷୀରେ ନୀର ସମ୍ପର୍କ। ବେଲେ ସହି ନି ପାରଲ ତୁମେ। ତୋର୍ ସ୍ଥାନକେ ମାନ, ସ୍ଥାନକେ ମାନ, ଚାପ୍, ଚାପ୍, ଚାପ୍ କରବା। ସତେ କେ? ଏ! ମାମୁଁ ଗୋ। ଓ ମା। ଯେନ୍ ଛଅ ମହନ ଥିଲା, ସେ ଛଅ ମହନ ଭିତରୁ ତିନ୍ ମହନ ନେଲେ। ବେଶ ବେ। ତିନ୍ ମହନରେ କିରଟି ବନାଲେ। ଆର୍ ନିଜେ ହନୁମାନ ପିନ୍ଧିଛନ୍। ଫେର୍ ପିନ୍ଧଲେ। ହଁ। ଆର୍ ରହେଲା ତିନ୍। ଆର୍ ରହେଲା ତିନ୍। ସେ ତିନ୍ କାଣା ହେଇଥିଲା? ସେ ତିନ୍ କାଣା ହେଇଛେ ଜାନିଛ? ହଁ। ଆଗ ତିନି ମହନକୁ ରଖିଥିଲେ, ତାକୁ ଚୁରାଇ ନେଲା ରାବଣ। ଆହା, ଚୁରାଇ ନେଲା ରାବଣ। ହେ ଦେଢ଼ ମହନରେ ତାପୁର ରହିଲା, ରହିଲା ଆଉ ମହନ। ଆହା, ସ୍ୱର୍ଣ୍ଣ ଲଙ୍କା ହେଲା ଜାଣ। ମାମୁଁ ଗୋ। ଓ ମା। ରାବଣକେ ଏତେ ସମ୍ପତ୍ତି ହେଲା ପରେ ବି ତାହାକେ ଲୁଭ ନାଇଁ ସହେଲା। ହଏ ଗୋ ମା। କୁବେରର ଜାଗାରୁ ତ ଯେତେ ସମ୍ପତ୍ତି ଥିଲା ଛଡ଼େଇ କରି ଆନଲା। ହଏ। ତେଇଁ ବି ତାହାକେ ନାଇଁ ଓଟଲା ଯେ 22 ମହନ ଭିତରୁ ଯେନ୍ ହନୁମାନ ଆନିଥିଲେ, ଯେତେ ଅଗଲି ଅଗଲି ଗଲାଟା ସେଟା ଫେର୍ ଦୁଇ ମହନ ଚୁରେଇ ନେଇଛନ୍। ସେଟା ବି ଚୁରେଇ ନେଇଗଲା। ହଁ, ହଁ। ଚୁରେଇ ନେଲା ଆର୍ କାଁ କହିଛନ୍? କାଁ କରୁଛେ? ଇ ଦୁଇ ମହନକେ ଆନଲି ହେଲେ ଟିକେ ଟିକେ ଜାଗାରେ ଲଗେଇଥିସି ବଇଲେ। ସୁବର୍ଣ୍ଣ ଲଙ୍କାରେ ଅଧା ଲଗେଇଦେଲେ, ଆର୍ କେନେ ଲଗାଲେ ଜାନିଛ? କେନେ ଗୋ ମା? ତାର୍ ବସବାର ସିଂହାସନରେ ଟିକେ ଲଗେଇଛନ୍। ହେନେ ବି ଟିକେ ଲଗେଇ ଦେଇଛେ। ହଁ, ହଁ। ନି ଲଗାବା କେଁ? ବସୁଛେ, ଉଠୁଛେ, ବିଚରା ବ୍ୟବହାର କରୁଛେ। ହଇ ତ। ଆର୍ ରହେଲା କେତେ ଗୋ? ଆର୍ ରହେଲା ଏକ ମହନ। ସେ ଏକ କାଣା ହେଲା? ସେ ଏକ ମହନକେ ଆର୍ କାହାକେ ଦେଲେ? ଗୁଟେ ଜଣେ ଥିଲା। ଟୁନୁ ଢୁଲିଆକେ ଦେଲେ କେ ରେ? ଟୁନୁକେ ଦେଲେ କାଁ କରବା ଯେ? କେ ତୁଇ ଆର୍ ବଜେଇ ଆବୁ ଏକ ମହନ ନେଇ କି? ବା ଚାକରି ଛାଡ଼ବୁ କେଁ ରେ? ହେନ୍ତା କେ? ହେ, ହେ। ମାମୁଁ ଗୋ। ବା। ଆଗ ଆଉ ଯେତେକ ମହନ ରହିଲା, ଗଲେ ସୁନାରୀ ଘରକୁ। କାଶୀ ବୋଲି ଏକ ସୁନାରୀ ଯେ ଥିଲା, ଦେଇଦେଲେ ଯେ ତାହାକୁ। ମାମୁଁ ଗୋ। ଦେଇଦେଲେ ସେ କାଶୀକୁ। ମାମୁଁ, ଯେତେ ଯେତେ ପ୍ରକାର ଏନ୍ତା କରି ବନେଇ ବନେଇ ଆନଲେ, ଲାଷ୍ଟକେ ଗୁଟେ ମହନ ଅଗଲିଲା ଯେ, ଇଟା କାହାକେ ଦେବି ବଇଲେ। ହଁ, ହଁ। ଗୁଟେ କାଶୀ ବୋଲି ଗୁଟେ ସୁନାରୀ ଯେ ଥିଲା। ହଁ, ହଁ। ସେ ଏକ ମହନକେ କାଶୀକେ ଦେଇଦେଲେ। ଦେଇଦେଲେ। ସେ କାଶୀ ବିଚରା ନେଇକରି ଅନେକ ଜିନିଷ ବନେଇ କରି ତାର ପେଟ ଚଲଉଛେ। ଅନେକ ଜିନିଷ ବନେଇ କରି ଦେଇଛନ୍ ଯେ ଇଟା ଆମର ମାନବ କୁଲେ ଇଟା ବି ପିନ୍ଧୁଛନ୍ ବା। ଆମର ମାନବ କୁଲେ ପିନ୍ଧୁଛନ୍। ହଁ, ମୁଇଁ ତ ଗୁଟେ ରାନୀ ହାରଟେ ବନାମି ଏସୁ। କାଁ ହାର ବନାବ? ନାଇଁଲେ ମାହାଜି ମାନେ ନାଇଁ ବୋଲୁଛନ୍। ହେନ୍ତା କେ? ଆଗୋ ଓମକାର ବାପା, ମତେ ରାନୀ ହାରଟେ ଘିନି ଦେବୁ। ହଏ ଗୋ ମା। ମୁଇଁ ତ କହିଥିଲି ଗୋ ଆମର ବାଦଲର ବାପାକେ। ହଏ, ତିନ୍ ପରସ୍ ଥିସି କିରି, ଇନେ ଗୁଟେ ପରସ୍, ଇନେ ଗୁଟେ ଆର୍ ଇନେ ଗୁଟେ। ମଙ୍ଗଳସୂତ୍ର ଆର୍ ପିନ୍ଧବାକେ ନି ପଡ଼ବାର୍ ନ କିନି। ହେନ୍ତା କେଁ? ହଏ। ହେଲେ ମାମୁ ଗୋ। ଗୋ ମା। ହେନ୍ତା ହେଲେ କେନ୍ତା ଅଛେ ଜାନିଛ? କେନ୍ତା ଅଛେ? ଆଗୋ 22 ମୋହନ ହଇଲା ସମ୍ପୂର୍ଣ୍ଣ, କହେ ଜୟଦେବ ଛାର, ଆହା କହେ ଜୟଦେବ ଛାର। ମା ପେଚାକୁ ଯେ ଦେଖ ପଞ୍ଜୁରୀ ହୋଇଛି, ମାକଡ଼ ଖାଉଛୁ ବେଲ, ଆହା ମାକଡ଼ ଖାଉଛୁ ବେଲ। ମାମୁ ଗୋ, ଯଦି ବି ବିଶ୍ୱାସ ନାଇଁ କରବାର ବଏଲେ, ଆଗୋ ଦ୍ୱିତୀୟ ଅଧ୍ୟାୟ 62 ପୃଷ୍ଠାରେ ମଙ୍ଗଳାଚରଣ କୃତ୍ୟ, ଆହା ମଙ୍ଗଳାଚରଣ କୃତ୍ୟ। ଏ ଅବିଶ୍ୱାସ ହେଲେ ଯାଇ ଦେଖବାରେ ଦୂତୀ କୃଷ୍ଣଙ୍କ ରହସ୍ୟ, ଆହା ଦୂତୀ କୃଷ୍ଣଙ୍କ ରହସ୍ୟ। ମାମୁ। ମାଇ। ମାଇ କେନ୍ତା ବସୁକ ମିତ ମାନେ ବୋଲୁ? ବା, ତୁଇ ହେତେବେଲେ ଦେ, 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 ମୋର୍ ଆଜ୍ଞାକେ ଦେ। ମୁଇଁ ତ ସଭାରେ କେବେ କାହାକେ ନାଇଁ ପଚରେ, କିନ୍ତୁ ଆଜି ବାଧ୍ୟ ହଉଛେଁ, ଟିକେ ବ୍ୟତିକ୍ରମ ଲାଗଲା, ପଚରୁଛେଁ। ଠିକ୍ ଅଛେ, ଯେତ୍କି ମୋହର ଆନିଥିଲେ ହନୁମାନ, ଦୁଇ ମୋହର ରାବଣ ଚୁରେଇ ନେଲା ବୋଲି କହେଲ। ଯେନ୍ ଭାଇ ପଚରିଥିଲେ, ବଢ଼ିଆ ପ୍ରଶ୍ନଟେ ପଚରିଛନ୍। କିନ୍ତୁ କଥା ହଉଛେ, ସୁବର୍ଣ୍ଣ ସୀତା ହେ ସେଟା। କେନ୍ ବେଲକେ ସୁବର୍ଣ୍ଣ ସୀତାଟା? ଯଜ୍ଞ ବେଲକେ। ମାନେ ସୀତାଙ୍କର ବିହୁନେ ଯଜ୍ଞ କରିଥିଲେ, ତେନେ ସେ ସୁବର୍ଣ୍ଣ ସୀତାକେ ତେନେ ନିଜ ସ୍ତ୍ରୀ ହିସାବେ ମର୍ଯ୍ୟାଦା ଦେଇଥିଲେ। କିନ୍ତୁ ଦୁଇ ମୋହର ତ ରାବଣ ନେନ, ଚୁରାଲା କେନ୍ତା କରି? ଏତ୍କି ମୋର୍ ପ୍ରଶ୍ନ ହେ। ସେ ଦୁଇ ମୋହରଟା ଯେନ୍ ଜୟଦେବ ଲେଖିଛନ୍, କାଣା ଭାବିକି ଲେଖିଲେ ମୁଇଁ ବୁଝି ନାଇଁ ପାରବାର୍। ହୁଏତ ହେଇପାରେ କିଛି ଗୁଟେ ବ୍ୟତିକ୍ରମ ଥିବା ତାର୍ ଭିତରେ। ସେ ଦୁଇ ମୋହର ସୁନାର ପତା ନାଇଁ ମିଲବାର୍ ଯାଉଛେ, ଯେହେତୁ ରାବଣ ସେତ୍କି ବେଲକେ ନାଇଁନ। ଥିଲା କେ? ରାବଣ ତ ମରି ଯାଇଥିଲନ ନା। ତ ସେ ଦୁଇ ମୋହର ସୁନାଟା କେନ୍ତା ହିସାବେ ତାମାନେ ରାବଣ ନେଲା? ଭୁଲ ହେ, ତମର ଭୁଲ ନାଇନ। ତମେ ଜୟଦେବଙ୍କର କୃତର କି ଯେନ୍ ଗୀତଟା ଗାଉଛ, ମୁଇଁ ଖରାପ ନି ବୋଲବାର ସେଟାକେ, କିନ୍ତୁ ମୋର ଇ ବ୍ୟତିକ୍ରମ ଟିକେ ପ୍ରଶ୍ନଟା ମତେ ଭଲ ନି ଲାଗଲା ଟିକେ। ଯଦି ଭୁଲ ଥିଲା, ଆଜ୍ଞା ମାନେ କ୍ଷମା କରିବେ ମତେ। ସରସଦରେ ଝିଟପିଟି। କାଣା ଝିଟପିଟି? ମାମୁ ଗୋ, ହେନ୍ତା ନାଇଁ ସେ, ଅନେକ ଗୁରୁଙ୍କର ଅନେକ ମତ। ହଏ ଗୋ ମା। ଆମେ କେ ଜାନେମା ସୁପଣ୍ଡିତ ବୋଇଲେ। ମୋର୍ ଆଜ୍ଞା ହେଲେ ଖରାପ ନି ଭାବି, ବାକି ସେ ପଏଣ୍ଟ ଠିକ୍ ଧରିଛନ୍ ତାପନି। ସେଟା ଯେନ୍ ପଏଣ୍ଟ ଧରିଛନ୍, ସେଟା ଯେତେବେଲେ ସମୁଦ୍ର ପ୍ରତିଷ୍ଠା କରିଥିଲେ, ହଏ। ସେହି ସମୟରେ ତାର ମାନେ ସୁବର୍ଣ୍ଣ ବନେଇଥିଲେ ବୋଲିକରି ଅଗଲି, ଅଗଲି, ଅଗଲି ଆସିକରି, ହଁ, ହଁ। ସେ ସମୟରେ ସେ ଦୁଇ ମୋହର ସୁନା ଚୁରେଇ ନେଇଥିଲେ। ରାଇଟ୍। ରାବଣ ନିଜେ ସେତୁବନ୍ଧ ପ୍ରତିଷ୍ଠା କରିଥିଲେ ବୋଲି ଦୁଇ ମୋହର ସୁନା ଚୁରେଇ ନେଇକରି ତାର ବସବାର ସିଂହାସନରେ ଅଧା ଲଗେଇଥିଲା, ସୁବର୍ଣ୍ଣ ଲଙ୍କାରେ ଟିକେ ଲଗେଇଥିଲା। ଯେତେବେଲେ କେ ବ୍ରାହ୍ମଣ ରୂପ ଧରିକି ଯେତେବେଲେ କେ ସେତୁବନ୍ଧ ପ୍ରତିଷ୍ଠା କରି ଆଇଥିଲେ, ହଁ, ହଁ। ପ୍ରତିଷ୍ଠା କରି ଦେଇକରି ସେତେବେଲେ କେ ନେଇଛନ୍, ନାଇଁ? ନେଇଛନ୍। क्या बात है, ତାମିଲନାଡୁ। ମାମୁ ଗୋ, ଗୁଟେ କଥା ଗୋ ପିଲା, ହଁ। ଇନେ ତ ଅନେକ ଜିନିଷ ମତେ ପଚରାଲ, ନାଗା ପଚରାଲ, କହିଦେଲି, ହେଲେ ତମକୁ ଏଥର ଗୁଟେ ଜିନିଷଟେ ପଚରାମି। ମତେ? ହଁ, ହଁ। ବୁଆ, ମତେ ପଚରା ପୁଚରି ନାଇଁ କର ରେ, ମୋର ପେଟ ପୁସି ଯାଇଛେ ମୁଇଁ। ମତେ ପଚରାଲୁ ବେଲେ ଶୁଇଦେମି ନା ଶାଲ ଖଣ୍ଡେ ଢାପି ହେଇକରି। ସତେ କେଁ? ଜାନିଥିଲେ ସିନା କହେମି ରେ। ମତେ ଏତେ ନିଶା ରାତି କିଏ ଗୁଟେ ଡାକୁଥିଲେ ଜାନିଛ କେଁ? କାଁ ବୋଲି? ଦୂତୀ ଦୂତୀ ବୋଲି ଡାକୁଥିଲେ। ବୁଆ, ଇ ନିଶା ରାତି ତତେ କେ ଦୂତୀ ଦୂତୀ ବୋଲୁଛେ ଯେ ତୁଇ ନି ଜାନବା? ନାଇଁ ଜାନବାର ଗୋ। ବୁଆ, କେନ୍ତା ହିସାବେ ସେ ପଲେଇ ଆଇଛୁ? ଦେଖ ତ, ଛୁଆ ପୁତା ଛାଡ଼ି ଦେଇକରି ପଲେଇ ଆଇଛେ। ବେଲେ ଯିଏ ଡାକଲା ପଲେଇ ଆଉଥିବୁ ନାଇଁ କେଁ? ହଁ, ହଁ, ହଁ। ଇଟା ଆମର ପଣ୍ଡା ଆଜ୍ଞା ଡାକଲେ ଯେ ପଲେଇ ଆଇଛୁ। ହଏ। ହଁ, ଆଜ୍ଞା। କେନ୍ତା କଥା କହେସ? କିଛି ନାଇଁ ଗୋ ମା, ତୋର ଠାନେ ନୁ ଆମର ଆର୍ ନଜର ପଡୁଛେ। ଯେ ଜାନିଛ ବୋଲେ କହିଦିଅ ନାଇଁ କେଁ? ନି ଜାନି ଗୋ ମା, ବିପଦ କେ ବରୁନ ନି କର। ହଁ। ଧାନ ଘରା ତୁସରା ଟାଇମ ହେଲା, ଦୁସରା ସମୟ କାହାକେ ଅପେକ୍ଷା କରେ ନାହିଁ, ସମୟ ଅନୁପାତରେ ଯିମା ପୁତା, ଆମର ପାଖେ ଟାଇମ ନାଇଁ ନ। ହଏ, ହଏ। ବାବୁ ଡାକୁଥିଲେ, ଚାଲ ବାବୁ ନିକେ ଯିମା। ସତେ ଯିମା? ଯାଉ ହେ ତାହେଲେ ଯିମା ଟିକେ। ମାମୁ ଗୋ, ମା ନିଜ ପୁରେ ଥାଇ ଜାଣିଲେ ଦୂତୀ, ଆହା ଛାଡ଼ି ବାହାରିଲେ ଗୃହ ପିରତି। ସର୍ବେ ମତ୍ସନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିୟେ, ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମର ଦୂତିକାକୁ ଯେ। ଏ ମା, ଏ ମା। ହେନ୍ତା ନି ଚମକାବୁ। ହଗି ମୁତି ପକାବାର ବେଲ୍ ନି, ଚମକା ଚମକଉଛେ ଯେ। କାଣା କେ ଚମକିଲି ଜାନଛୁ? ମୁଇଁ ସିନା ବୁଢ଼ା ବୁଢ଼ୀ ଲୋକ୍ ଯେ ଡରିମନି, ତୁଇ ଏରା ପିଲାଟେ କେ ଡରୁଛୁ। କେନ୍ତା? ଯେ ମାମୁଁ ଗୋ, ହରଷ ନନ୍ଦ କୁମର ବେଲା ତ ଠିକ୍ କଲା। ଫେର୍ ଦେଖ, ଦାନ୍ତ ମୁଡ଼ି ଚାବି ଦେଇଛେ ଆର୍ କାଣା କି ଡୁ ଡୁକ୍ ଦେଖୁଛେ। କାଣା କେ ଦେଖବା, ହେଟା ତତେ ଦେଖୁଛେ। ମା, ମୁଇଁ କେନ୍ତା ଦିଶୁଛେଁ ଯେ? ବହୁ ମାଛି ମିତା। ତ ଲାଜ ନାଇଁ ଲାଗେ? ହଏ, ତ ଡେନା ପେସରେଇ ଦେଇଛୁ କି ନି? ହଏ ଗୋ ମା। ଯେ ଇଟା ସେ ବାବୁ ତ? ଇଟା ସେ ବାବୁ, ବାବୁ ନୁହେ ଇଟା। କାଣା ସେ? ବାବୁ। ମାଗୋ ବାବୁ। ହଏ, ଇଟା ସେ ବାବୁ ଗୋ ମା। ହେଁ। କିଏ କହ ତ? କିଏ? ବାବୁ। ହଏ କି ବାପ ଧନା। ହଁ ଗୋ ଦୂତୀ ସୟନୀ। ତୁମେ ଡାକୁଥିଲ ମତେ? ହଁ, ହଁ, ମୁଇଁ ଡାକୁଥିନି। ଇ ମା, ଏତ୍କି ରାତି ତୁମର କାଁ କାମ ଥିସି ଗୋ? ଯେତେବେଲେ ମୋର୍ କାମଟା ପଡ଼ବା, ହେତେ ବେଲକେ କେନ ମୁଇଁ ଡାକିଦେମି। ହଁ ନା ବୁଆ। ନିହେରା ଟାଇମ୍କେ ଡାକିରି କାଁ ଲାଭଟା? ଲାଭ ନାଇଁ ନ। ତୁମର କାମ କବାର ଅନେକ ଜିନିଷ ଥିବା ନି କି ନି? ଯେ ରାତିର୍ ବେଲା ଡାକସ ଯେ ମତେ ବଡ଼ା ଡର ଲାଗ୍ସି। ଦିନ ବେଲିଆ ଡାକତ ବେଲେ ଚାଏଁ କବାର ଥିଲେ। ଏ ଗୋ, ରାତ ବେଲିଆର କାମ ରାତ ବେଲିଆ ନି ଡାକମି, ଦିନ ବେଲିଆର କାମ ରାତ ବେଲିଆ ଡାକମି, ହେବା କି? ନାଇଟ୍ ସିଫ୍ଟ ବାଲା କି ନି? ହଁ, ସତେ କି? ହଏ, ନାଇଟ୍ ସିଫ୍ଟ ବାଲା ଗୋ। ଯେନ୍ତା ରାତିର୍ ବେଲା ନି ଡାକବ, ମତେ ବଡ଼ା ଡର ଲାଗ୍ସି, ଛୁଆ। ହଁ, ଆଜି ଡାକୁନ୍, ଡାକୁନ୍, ଡାକିଦେନି, କାଲକେ ଦିନ ବେଲା ଡାକମି। ହଁ, ହଁ, ବୁଆ, ମତେ ବି ଦିନ ବେଲିଆ ପୂଜା କରବ। ମା, ସତେ କେଁ? ଯେ ବାବୁ ଗୋ, ହେ ମୋର ଭାବର ଭଲା ଚକା ଡୋଲା ଗୋ, ନନ୍ଦର ବଲା। ମତେ କାଁ ହେଲା ଯେ ଡାକିଥିଲ ଗୋ ରାତିର ବେଲା? ମାମୁଁ ଗୋ, ଏ କାଁ ହେଲା ଯେ ଡାକିଦେଲ? କାଁ ହେଲା ମା ଡାକୁଥିଲ? କାଁ ହେଲା ଗୋ ଡାକିଦେଲ? ହେ ମତେ କହିଦିଅ ଖୁଲା ଖୁଲା। ହେ ଗୋ ମତେ କହିଦିଅ ଖୁଲା ଖୁଲା। ହେ ମୋର ଭାବର ଭଲା ଚକା ଡୋଲା ଗୋ ନନ୍ଦର ବଲା। ମତେ କାଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ମତେ କାଁ ହେଲା ଯେ ଡାକୁଥିଲ ମା ରାତିର ବେଲା? ହେ ମୋର ଭାବର ଭଲା ଚକା ଡୋଲା ଗୋ ନନ୍ଦର ବଲା। ହଏ କି ବାପ ଧନ କଲା କେନ? ବାବୁ ଗୋ, ଆଗୋ କାଇଁ ପାଇ ଦେଲ ଡାକି ଗୋ, ସୁନା ଖୋଲି କହୁଛ କାଁକି? ଆଗୋ ଧନ ଖୋଲି କହୁଛ କାଁକି? ଘରେ ମୋର ଛୁଆ ପିଲା ଗୋ ବାବୁ, କାନ୍ଦୁଥିବେ ଶ୍ରୀପତି, ଆଗୋ ଧନ କାନ୍ଦୁଥିବେ ଶ୍ରୀପତି। କାଇଁ ପାଇ ଦେଲ ଡାକି ଗୋ, ସୁନା ଖୋଲି କହୁଛ କାଁକି? ଆଗୋ ରନୁଇ କହୁଛ କାଁକି? ଏ କାଁ ହେଲା ଯେ ଡାକିଦେଲ, କାଁ ହେଲା ମା ଡାକୁଥିଲ, କାଁ ହେଲା ଗୋ ଡାକିଦେଲ? ବାବୁ ଗୋ, ହେ କୁନା ବୋଲେ କିଏ କାଣା କଲା? ହେ ଗୋ କୁନା ବୋଲେ କିଏ କାଣା କଲା? ହେ ଆମର ଭାବର ଭଲା ଚକା ଡୋଲା ଗୋ ନନ୍ଦର ବଲା। ମତେ କାଁ ହେଲା ଯେ ଡାକିଦେଲ ଗୋ ରାତିର ବେଲା? ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଯହିକି ଗୋପାଳ ଋତୁରେ ମୁଇଁ କରି ନାହିଁ ରାସ ଆଜ ଯାଏ ବତ୍ସ ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାହିଁ ଗୋ ଦୂତିକା। ହେ କି ସଜନୀ? ହଁ, ହଁ। ଆଜି ତୁମକୁ ଗୁଟେ ମନର କଥାଟେ କହେବାର୍ ଲାଗି ଡାକିଛେଁ। ତୁମେ ଆଜି ମତେ ତୁମର ମନର କଥା କହେବ? ହୟ, ହୟ। ଏ ମା, ମତେ ପରେ ତାକର ମନର କଥା କହେବେ। ନି କହେବେ କେଁ? ହଏ ଗୋ, କାଁ ମନର କଥା କହେବାର୍ ଲାଗି ଡାକିଛ ଗୋ? ହଏ ସଜନୀ, ହାଁ? ମୁଇଁ ଯେନ୍ ମନର କଥା କହୁଛେଁ ସେ କଥା ଶୁନିନି। ଆଜି ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ଗୋ। କାଁ ବଏଲୁ? ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ। ଯା ଭାସି ଯା, ଯା ଭାସି ଯା। ମା ପଟିଙ୍ଗାରୁ ଚଟୁ ଅନକା ଘାଟୁ, ପିଲାମାନଙ୍କର ସାଙ୍ଗେ ସାଙ୍ଗ ହଉଛେ, ଆର୍ ନୁଏତକେ ଗାଧି ଯାଉଛି। କାଁ କରବୁ, ଏତେ ନ ପାନି ଥିଲା ଯେ ପଲେଇ ଗନୁ। ତୋର ବା କେ, ତୋର ମା କେ ନାଇଁ କହିଥିତୁ, ତୋର କେତେ ଯୋଜନା ହେଲାନ। କେନା ବୋରିଂ ଟେ କୁଡ଼ି ଦେତେ, କେନା ଚାରଟା କୁଡ଼ାନୁ ନ। ପାନି ବାହାରିବା। ଚାରଟା କୁଡ଼ାନୁ ନ। ଖାଲି ଧୁଇଲ ବାହାରୁଛେ, ଟ୍ରକ୍ ଆଗାରେ ନଉଛନ୍ ଲୋ। ପାନି ବାହାରିବା। କାହାକେ ରଖିଥିତେ, ଦୁଇ ଗଡୁ ପାନି ଆନି ଦେତେ, ଟିକେ ଝିଟି ହେଇ ଦେତେ। ହେ ଝିଟି ହେଲା ପାନି ତ ମତେ ନି ଭେଦେ। ହେତି ଲାଗି ପିଲାମାନର ସାଙ୍ଗେ ସାଙ୍ଗ ହଉଛର। ବୁଡ଼ି ବୁଡ଼ି ନି ଗାଧଲେ ମତେ ନି କିନି। ମା ଗୋ। ଭଲ୍ ନି ଲାଗେ। ସଜନୀ, ହଁ। ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା? ଆଜି ଦେଖୁ ଦେଖୁ ଦେଲି ଦେଖି। କାଣା ଦେଖଲ ଗୋ? ତୋର ବାର ଥୁତରା ଦେଖିନି। କାଣା ଦେଖିଲ ଗୋ? କହିଲା ମୋର କଥା ଶୁନି ରେ ଗୋ, କାଣା ଦେଖିଲ ଗୋ? ମା ଦେଖୁ ଦେଖୁ ଦେଖିଦେଲି ବୋଇଲେ ଆର୍ କାଣା ଦେଖଲ ନେ ବୋଲେ? ଦୂତୀ ଗୋ। ହେଁ? ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଆର୍ ଚାନ୍ଦିନୀ ରାତି ଗୋ ଦୂତୀ। ଚାନ୍ଦିନୀ ରାତି। ଏ ବା କେନ୍ତା ଦିଶୁଥିଲା? ହେ ଯମୁନା ଘାଟ ଥିଲା ହଳଦୀ ମାଖି। ହେଁ? ଆର୍ ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନେହେବା ଟାକିରେ ସୁନା ମୁଇଁ ଦେଇଛେ ଦେଖି। ମୁଇଁ ବି ଦେଖି ଦେଇଛେ। କାଁ ବୋଲବେ ଏଟା ଲୋକ୍ ବା? କାଁ ବୋଲବେ ଏନ୍ତା ହେସୁ ଯେ? ମୋର୍ ଧନ ରେ, ମୋର୍ ସୁନା ରେ। ସଜନୀ, କାହିଁ ଛେ ଜାଣିଛ? ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଆର୍ ଚାନ୍ଦିନୀ ରାତି ଗୋ ଦୂତୀ, ଚାନ୍ଦିନୀ ରାତି। ଯମୁନା ଘାଟ ଥିଲା ହଳଦୀ ମାଖି, ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନେହେବା ଟାକି ଗୋ ସୁନା ଦେଇଛେ ଦେଖି। ସଜନୀ, ସେଇ ଯମୁନା କୂଳେ ଦେଖିଦେନି। ହଁ। ସେଇ ଚାନ୍ଦିନୀକେ ଦେଖିଦେଲି, ଦେଖିଦେଇଛେ। ଏ ମା। ଆଗୋ ଲପ ଲପ ହସୁଥା ଗୋ, ଆର୍ କଲିଜାଟା ମୋର୍ ଛିଡ଼ି ଯାଉଥା ରେ, କଲିଜାଟା ମୋର୍ ଛିଡ଼ି ଯାଉଥା। ଏ ବା, କାଣା ଦେଖଲୁ ଆରୁ? ଓଏ। ସଜନୀ, ହଁ। ଆଗୋ ଲପ ଲପ ହସୁଥା, କଲିଜାଟା ମୋର୍ ଛିଡ଼ି ଯାଉଥା ଗୋ, କଲିଜାଟା ମୋର୍ ଛିଡ଼ି ଯାଉଥା। ଧାଜଗୁରି ଲହରୀ ଲତା, ମତେ ଦେଖି କାଣା ଭାବୁଥା ଗୋ, ମତେ ଦେଖି କାଣା ଭାବୁଥା। କାଣା ଭାବୁଥା? ମା, କାଣା ଭାବୁଥିଲେ ଗୋ? କାଣା ନି ଭାବିକରି ମତେ ହସିଛେ କା କହ? କେନ୍ତା କରି ହସଲା ରେ ବା? ଏ ବା! ଆମର ସେ ମହାରାଜା ଆଜ୍ଞା ଯେନ୍ତା କରସନ୍ ହେନ୍ତା ହସି। ମୁଇଁ ହସି ନି ଜାନେ ହୋ ସଖା। ଟିକେ କେରେଇ ଦେଇଥିବା। ଦୂତୀ ଗୋ। ବାବୁ ଗୋ। କାହେ ଜାନଛ? କାହେ ଯେ? ଆଗୋ ଲପ ଲପ ହସୁଥା, କଲିଜାଟା ମୋର୍ ଛିଡ଼ି ଯାଉଥା ଗୋ, କଲିଜାଟା ମୋର୍ ଛିଡ଼ି ଯାଉଥା। ଧାଜଗୁରି ଲହରୀ ଲତା, ମତେ ଦେଖି କାଣା ଭାବୁଥା ରେ, ମତେ ଦେଖି କାଣା ଭାବୁଥା। ଘାଣ୍ଟି ହେଇଛେ ମୁଇଁ ସାରା ରାତି, ଭାବି ଅଛେ ମୁଇଁ ସାରା ରାତି ଗୋ ଦୂତୀ। ନାଇଁ ହେବା ଟାକିରେ ସୁନା ମୁଇଁ ଦେଇଛେ ଦେଖି। ହଇ ହଏ କି ସୟ ନି? ହଏ କି ବା ବଦନ କଲା କେନ? ଆର୍ ଗୁଟେ କଥା। ଆର୍ କେନ୍ କଥା ଗୋ? ଆଗୋ ଗୁରି ମୁହେଁ ମାଖେ ପାଉଡର ଗୋ, ଆର୍ ଶାଢ଼ୀ ପିନ୍ଧେ ଲହର ଝପର, ଶାଢ଼ୀ ପିନ୍ଧେ ଲହର ଝପର। ହେ ବିଜଲି। ଲହର ଝପର। ହଁ, ରେଡି ବି ନି ଦିଶେ। ଗୁରି ମୁହଁକେ ଆର୍ ପାଉଡର ମାଖିଥନ୍ ଯେ ସଖା। ଗୁରି ମୁହଁ ଆର୍ ପାଉଡର। ଗୁରି ମୁହଁକେ ଆର୍ ପାଉଡର ମାଖିଥନ୍। ହେଟା ସେ ଫାଉଣ୍ଡେସନ ମାଖିଥିଲା ଗୋ। ମା ଗୋ, କଥା ବୋଲେ କଥା କେଁ ଗୋ ଏଟା? ସୟ ନି? ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲହର ଝପର ଗୋ, ଶାଢ଼ୀ ପିନ୍ଧେ ଲହର ଝପର। ଗୁରି ମୁହେଁ ରାଶି ନାଟେ, ଦେଖିଦେଲେ ଲାଗେ ପାଗଲ, ଗାଁ ଦେଖିଦେଲେ ଲାଗେ ପାଗଲ। ଉଗ୍ରେ ହେଉ ଯେ ସତେ ଘାଟି, ଉଗ୍ରେ ହେଉ ଯେ ସତେ ଘାଟି ଗୋ ଦୂତୀ। ନେଇ ହେବାର ଟାକି ଗଲାନି ମୁଇଁ ଦେଇଛେଁ ଦେଖି। ହଏ କି ସୟ ନି? ହଏ କି ବାପ ଧନ। ଆଗ ଶ୍ରୀକୃଷ୍ଣ ବଳନ୍ତି 16,000, ଆର୍ ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବଡ଼େ ସୁନ୍ଦର। ହଁ, ହଁ। ଆଗ ବିଶ୍ୱାସ ଅଟଇ ରାଜ ଦୁହିତ। ତାପସକୁ ଦୂତୀ ଚଳା ଦୁରିତ ଗୋ ମତେ ରାୟ ତନୟ। ଆରେ ଏତେ ବୋଲି ହରି ଦୂତୀ କର ଧରି ସୟ ଗୋ ଦୂତୀ କାମ। ଆଜି ଯାଇ ବୁଝାଇ କୁହ ଗୋ ସୟ ନି। ହଏ କି ସୟ ନି? ହଏ କି ବାପ ଧନ। ଆଜି ସେଇ ଯମୁନା କୂଳରେ କଦମ୍ବ ମୂଳରେ ମୋର ମାଇକେ ଦେଖାଲେ ବୋଇଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ତମକୁ ଡାକିଛେ ମୋର ମାଇକେ ନିକେ ଦେଖାଯିବ ବୋଲିକି। ଇ ଯମୁନା କୂଳରେ ତୁମର ମାଇକେ ଦେଖି ଦେଇଛ? ହଁ, ହଁ। ଏ ଦେଖିଲା ବେଲେ ତୁମକୁ ଭଲ ନାଇଁ ନା? ମତେ ଭଲ ନାଇଁ ଲାଗବାର। ସେଥିଲାଗି ତମକୁ ଘାଏ ଡାକିଛେ ମୋର ମାଇକେ ଯିବ ବୋଲିକି। ନାଇଁ ଗୋ ବା, ନାଇଁ ହେଇପାରେ। କେନ୍ତା ହେଇ ନାଇଁ ପାରେ? ନାଇଁ ହେଇପାରେ ପିଲା। କେନ୍ତା ନାଇଁ ହେଇପାରେ ପିଲା? ଇ ଏନ୍ତା କବାର କରବାର ଲାଗି ଇଟା କେତେ ଦିନ ହେଲାନ ଛାଡ଼ି ଦେଲିନ। କେତେ ଦିନ ହେଲା? 6 ମାସ ହେଲାନ। ହଁ ସଖା, ଇଟା 6 ଚାଲୁଛେ, ଆର୍ 4 ମାସ ହେଲା ବଲାଙ୍ଗୀର ହସ୍ପିଟାଲକେ ଚେକ୍ କରେଇ ନେମି। ତମେ କେନ୍ତାଟା ଗୁଟେ ହୋ, ଦୁତି ଘରେ କାମ କରବାର ଛାଡ଼ବାର 6 ମାସ ହେଲାନ ବୋଲଛ। ଏ, ଇଆଡ଼େ ସିଆଡ଼େ ବୋଲେ ପୁରିଛେ ତାର କଥାବାର୍ତ୍ତା। ଆମରଟା ବି ହଉଛେ। ଏ ସଜନୀ, 6 ମାସ କି ବର୍ଷେ ହୁଆ, ଆଜି ଦିନେ ମୋର କଥା ମାନ, ଆର୍ କେଭେ ନାଇଁ ଯିବ। ଆ, ଦିନେ ନା? ଆଜି ଦିନେ ବାଗର ମାନ। ମାତ୍ର ଦିନେ। ସତେ? ସଜନୀ, ଏନ୍ତା କଥା ମାନିଥିଲେ ବହୁତ ମୁକ୍ତି ଗୋ ଧନ। ଏ ବୁଆ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। କାଁ ବୋଇଲ, ମହରା ଖାଇବ? ତେବେ ନାଇଁ ଗଲେ ଆର୍ କାଁ କହେମି କହ? ଏ ବା, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ। ହେନ୍ତା କେଁ? ହଁ। ହଁ, ଏଥର ବିଷ ଖାଇମି, ମହରା ନି ଖାଏ। ହଁ ବୁଆ, ବିଷ ବେଲା। ଦୁତି ଗୋ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଏ ସତ ନାଇଁ ପାଲେ ସପୁର ମୁଇଁ କେ, ସତ୍ କହୁଛେଁ ମୁଇଁ। ହେ କି ସଜନୀ? ହଏ କି ବାପ ଧନ। ଆଗ ବୀଣା ଜିଣା ବଚନ ତାର। ବରଷରେ ଅଳ୍ପ ତାହାର ଗୋ, ରୂପ ଶୋଭା କି ମନୋହର। ବୀଣା ଜିଣା ବଚନ ତାର। ଆର୍ ବୟସରେ ଅଳ୍ପ ତାହାର ଗୋ, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏଡ଼େ ଯତନ କରି ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଆରେ ଦେଖିଦେଲେ ମନ କୁଣ୍ଡିଆ ଲାଗି ଗୋ। ଚାଲ ଯିବ, ଚାଲ। ଆରେ ଦେଖିଦେଲେ ମନ କୁଣ୍ଡିଆ ଲାଗି। ମୁଇଁ ତ ମରି ଯିମି, ମରି ଯିମି ଗୋ ଦୁତି ମହରା ଖାଇ। ଦୁତି ଗୋ। ଆର୍ ଗୁଟେ କଥା। ଆର୍ କାଁ କଥା ଗୋ ମା? ଆଗ କୁଚି କୁଚି ଗୋ କୁଚି ତାର ପାନ। କାନ ସଭାରେ ତାର କାନ ଫୁଲ କା, ପାଦେ ରୁଣୁ ଝୁଣୁ ପାୟଲ। କୁଚି କୁଚି ଗୋ କୁଚି ତାର ବାଲ। କାନ ସଭାରେ ତାର କାନ ଫୁଲ ଗୋ, ପାଦେ ରୁଣୁ ଝୁଣୁ ପାୟଲ। ଏ କପାଲେ ସିନ୍ଦୁର ତାର ଆଖିରେ କୋୟଲ। ଏ କପାଲେ ସିନ୍ଦୁର ତାର ଆଖିରେ କୋୟଲ ଗୋ, ଆଖିରେ କୋୟଲ। ଆର୍ ବସି କୁନା ସଦାଗ ନୀତି ଭାଲଇ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସଦା ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ସଜନୀ, ତମକେ ତ ସବୁ କଥା କହିଦେନି। ହଁ। ଆର୍ ତମେ କେନ୍ କଥାକେ ଚିନ୍ତା କରୁଛ, ଧାର ପରକେ ନାଇଁ ଯା ବୋଲିକିରି? କେନ୍ କଥା ଚିନ୍ତା? ବଚି ନାଇଁ ପାରେ, ତୁମେ ବାଧ୍ୟ ଯିବାକେ ପଡ଼ବା। କେନ୍ କଥାକେ ଚିନ୍ତା କରୁଛେଁ ଜାନିଛ? କହ ତ। ତୁମେ ଯାହା ତୁମେ ମତେ ଦେବ ଖବର ଯେ ତୁମର ଖବର ଏସେନ୍ ଦେମି। ତାର ଖବର। ତୁମର ମାଇର ଖବର ଦେମି ବୋଲଛେଁ। ତମର ମାଇ କାଁ ଖରାପ ହେଇଗଲେ କାଁ ଖବର ଦେବ? ଖବର ଦେଇ ଆଇଛେ ମା ପର ଆଡ଼ ବାହାରି ବିନା ପତର। କାଣା ଜାନିଛ ତୁମେ? କାଣା? କିଛି ନାଇଁ ଜାନବାର ତାହେଲେ ଆର୍ ଦେଖ ଗୋ। ଯେ କାଁ? କାଣା କହେଲା ତ ଜାନମି ଗୋ? କହୁଛେଁ ଶୁନ କାଁ ହେଇଛେ ଯେ। କାଁ ହେଇଛେ? କହିଦେମା। ବାବୁ ଗୋ। ଓ। ଏ ଆହା ବରଷିଆ ପିଲା। ହେ ରାଧା ନି ଦିଅ କର ଝିମେଲା ଗୋ। ହେ ତୁମର ମାଇ କରିଦେଲେ ପର ନାଗର ଗୋ।